ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଶୁଭଶ୍ରୀ ଆପଣମାନଙ୍କୁ ମୋର୍ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍ରେ ବହୁତ ସାରା ସ୍ୱାଗତ କରୁଛେଁ। ଆଉ ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହିଁ ବଢ଼ିଆ ଥିବେ, ସୁସ୍ଥ ଥିବେ, ମସ୍ତ ଥିବେ, ପୁରା ବିନ୍ଦାସ ଥିବେ। ଆଉ ଏଛେନ୍ ତ ଧୀରେ ଧୀରେ କୋରୋନା ଫେର୍ ବଢ଼ି ବସଲାନ, ତ ଏଇଟା ତ କହି ନାଇଁ ହୁଏ, ଏଇଟା ଚାଲିଥିବା, ଜଣେ ଜଣକନୁ ଟିକେ ଥଣ୍ଡା କାଶି ହେଲେ ହିଁ କୋରୋନା ଏ। ତ ସେଥିର୍ଲାଗି ଆପଣମାନେ ଟିକେ ସତର୍କ ରହୁନ୍, ଆଉ ଅତି ଜରୁରୀ କାମ୍ ନାଇଁ ହେଲେ ନାଇଁ ଯାଉନ୍, ଆଉ ମାସ୍କର ବ୍ୟବହାର କିନି ସବୁ ଜାଗାରେ କରୁନ୍। ଆଉ ଏଛେନ୍ ଟିକେ ସିଚୁଏସନ୍ ହେନ୍ତା ହଉଛି, ବଢ଼ି ବଢ଼ି ଯାଉଛି, କିନ୍ତୁ ଧୀରେ ଧୀରେ ଫେର୍ ନାଇଁ କମବା କେଁ? ତ ଆମେ ମାନେ ହିଁ ନିଜେ ଯଦି ସତର୍କ ରହେମା ବେଲେ କାଣା ହେବା, ସେ ଜିନିଷ୍କେ ଆମେ ଦୂର କରିପାରମା। ତ ନିଜର ଉପରେ ଯଦି କିଛି ବିପଦ ଆସବା ବେଲେ ଆମେ ତ ନିଜେ ହିଁ କଷ୍ଟ ପାଏମା ନା, ତ ତାର୍ ଆଗରୁ ଆମେ ନିଜେ କାଁ ହେଲା ଯେ ସତର୍କ ନାଇଁ ହେମା। ତ ସବୁବେଲେ ନିଜର କେୟାର ନଉନ୍ ଆଉ ସବୁବେଲେ ହେନ୍ତା ବହୁତ ହି ବଢ଼ିଆ ଥାଉନ୍। ଆଉ ମୋର୍ ବ୍ଲଗ୍ ମାଧ୍ୟମରେ ଆପଣମାନେ ସବୁବେଲେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍। ତ ଆଜି ଦିନ ହେଇଗଲାନ ଶନିବାର, ଏତାକର ଅଫିସ୍ ତ ଛୁଟି, ଆଉ ଏଟା କାମ ବୁତା ସରଲାନ, ଆଉ ମୁଇଁ ଏଟା କିନି ବସିଛେଁ। ଆଉ କାମ ବେଲେ କାଣା, ଏ ଯାଉ ଜହ କାମ ନାଇଁ କରି। ଆଉ କାଲି ତ ମୁଇଁ ବ୍ଲଗ୍ ନାଇଁ ଦିଏ, ଆପଣମାନେ ଜାନିଥିବେ। ଆଉ କାଲି ଟିକେ ମୁଇଁ ବନେଇ ବି ନାଇଁ ପାରଲି, ଆଉ ବ୍ଲଗ୍ ବନାଲେ ଅପଲୋଡ଼ ହେବାର୍ ଲାଗି ମତେ ବହୁତ ଟାଇମ୍ ଲାଗିଯାଉଛି। ଇ ଏରିଆରେ ନେଟ୍ର ଏନ୍ତା ପ୍ରୋବ୍ଲେମ୍ ହଉଛି କି କାଣା ଯେ କିନି 2.5 ଘଣ୍ଟା ଉପରେ ଲାଗିଯାଉଛି ବେଲେ, ମାନେ ବହୁତ ହି ମୁସ୍କିଲ ହଉଛି ସେଟା ଅପଲୋଡ଼ କରବାରଟା। ସେଥିର୍ଲାଗି ମୁଇଁ କାଲି ଆଉ କଧରି କରି ଭିଡ଼ିଓ ନାଇଁ ଦେଇ। ଆଉ ଆକ୍ଚୁଆଲି ଗୁଟେ ଅଲହନଟେ ହେଇଯାଇଛେ ବେଲେ ଚଲେ ଶୁକ୍ରବାର ଦିନ, ଯେନ୍ଥିର୍ ଲାଗି ମତେ ଆଉ କାଲି ମନ୍ ବି ନାଇଁ ଲାଗଲା। ଆଉ କାଲି କାଣା, ଯେନ୍ ଦିନ ମୁଇଁ ଭିଡ଼ିଓ, ଏଛେନ୍ ଇ ଯେନ୍ ଭିଡ଼ିଓ ଦେଖୁଛନ୍, ଯେତେବେଲେ ମୁଇଁ ବନଉଛେଁ, ମୋର୍ ମୁହଁ ବି ଟିକେ ଶୁଖଲା ବାଗିର୍ ଦିଶୁଥିବା, ଜାନି ପାରୁଥିବେ। ଆଉ ଆକ୍ଚୁଆଲିରେ କାଣା ହେଇଛେ, କାଲି ତ ଇ ଅଫିସ୍ ଯାଉଥିଲେ, ଆଉ ଅଫିସ୍ ମୁଇଁ ବଟାବାର୍ ଲାଗି ବାଟେ ଠିଆ ହେଇଥିଲି, ଆଉ ଦ୍ୱାର ବନ୍ଧରେ ମୋର୍ ହାତ ସବୁଦିନ ଯେନ୍ତା ବଟାସି ଏନ୍ତା ଠିଆ ହେଇଛେ, ଆଉ ସେ ନାଇଁ ଯାଇଥେ, ଏନ କଥାବାର୍ତ୍ତା ଦୁଏ ଲାଗୁଥିଲୁ। ଆଉ ଏନ୍ତା ଏତ୍କି ଜୋରରେ ପବନ ଆସଲା ଯେ କିନି କବାଟଟା ଯାଇକରି ପିଟି ହେଲା, ମୋର୍ ହାତଟା ପୁରା ବହୁତ ଜୋର ସେ ଚେପେଇ ହେଇଯାଇଛେ, ଡେବ୍ରି ହାତଟା। ଆଉ ଦୁଇ ଆଙ୍ଗ୍ଠି ଏଟା ଫୁଲି ଯାଇଛେ, ଏଟା ଦେଖୁନ୍ ଜନା ନାଇଁ ପଡୁଥିବା ଏଥିରେ, ବାକି ପେନ୍ ବହୁତ ହଉଛେ, ଏନ୍ତା ଟିକେ କରି ନାଇଁ ହେବାର୍। ଏଟା ଦେଖୁନ୍, ଏ ଦୁଇଟା ତିନି ଆଙ୍ଗ୍ଠିରେ ବାଜିଛେ, ବାକି କେତେ ସ୍ପିଡ଼ରେ ବାଜିଥିବା, ଏଇଟା କଟି ଯାଇଛେ ଦେଖୁନ୍। ଆଉ କାଲି ରାତି ଟିକେ ବୋରୋଫ୍ଲସ୍ ଦେଇଥିଲି ଯେ ଜଲାବାଟା ଟିକେ କମିଛେ। ଆଉ ବାକି ବରଫ ଯେନ୍ ଦେଲି ବେଲେ ଟିକେ ତ ରିଲିଫ୍ ମିଲଲା, କିନ୍ତୁ ଯେତେବେଲେ ବାଜଲା ମୁଇଁ ପୁରା ଛୋଟ ଛୋଟ ହେଇଗଲି, ଯେନ୍ତା ଲାଗଲା ଯେ ନାଇଁ କହୁନ। ଆଉ ରାତିରେ ବି କାଲି ମୁଇଁ ଶୁଇ ନାଇଁ ପାରଲି, ବେଲେ ଲାଷ୍ଟକେ ପାରାସିଟାମଲ୍ଟେ ଖାଇଲି, ବେଲେ ଦରଜଟା ଟିକେ କମଲା। ବେଲେ ଫେର୍ ଶୁଇଲି, ଆଉ ବହୁତ ଲେଟ୍ ହେଇଗଲା ହେନ୍ତା ଶୁନ୍ ଶୁନ୍। ଆଉ ଆଜି ଏଟା ହେଥିର୍ଲାଗି ତ ଘରେ ଅଛନ୍, ବାକି ଦିନ ଥିତା ବେଲେ କାମ୍ ଟିକେ ଜହ କରବାର୍ ଲାଗି ପଡ଼ିଥାଏ। ଆଜ୍ ଟିକେ ମୁଇଁ ହାତ୍ କିନି ବେଶୀ ଟିକେ ନାଇଁ ବି ଯାବାର୍, ପେନ୍ ପୁନା ହେଇଥିଲି। ଆଜ୍ ଯେନ୍ ବାସନ୍ ବି ଥିଲା, ବାସନ୍ ବି ମୁଇଁ ନାଇଁ ମାଜି। ଆଉ ଇ କହିଲେ ମାଜିଦେମି କେଁ ବଏଲେ ଯେ ମୁଇଁ ତାମାନେ ନାଇଁ ଥାଇ ତ ଏଛେନ୍ ତ ଦରକାର୍ ନାଇଁନ, ପଛେ କର୍ମା ବୋଲିକରି କହିଛେଁ। କେନ୍ତା ବେଲେ ଅଘା ଗଲେ ଯଦି ମୋର୍ ହାତ୍ ଟିକେ ଦରଦ୍ କମବା ବେଲେ ମୁଇଁ ନିଜେ ମାଜି ବି ଦେମି। ସେଥିର୍ଲାଗି ତାକୁ ମୁଇଁ ମନା କଲି, ଆଉ ମଜା ବି ନାହିଁ, ଏନ୍ତେ ପଡ଼ିଛେ। ଆଉ ଜହ ମୁଇଁ ହାତ୍ ହୁତା ବି ଯାବାର୍ ବି ନାଇଁ କି କିଛି ଏନ୍ତା କାମ୍ ବି ନାଇଁ, ମାନେ ଏନ୍ତା ଥିଲେ ତ ଗୁଟେ ପ୍ରକାରେ, କିନ୍ତୁ ଶୁଇ ଗଲେ କିନି ବହୁତ ଦରଦ୍ ହଉଛେ। ଇଆଡ଼େ ସିଆଡ଼େ କଥାବାର୍ତ୍ତା ତୁ ଜନା, ମାନେ ସେ ଦରଦ୍କେ ପାସରି ଯାଉଛେ, କିନ୍ତୁ ହାତ୍ ମୁଠା କଲେ କି କାଣା କଲେ ବହୁତ ପେନ୍ ହଉଛେ। ଏଇ ଦୁଇ ଆଙ୍ଗ୍ଠି ପୁରା ବହୁତ ଜୋର୍ ବାଜିଛେ, ଆଉ ଏଇ ମଝି ଆଙ୍ଗ୍ଠିର ନଖର ପାଖେ ଇ ଜାଗାରେ ବାଜିଛେ। ଏନ୍ତା ମୁଇଁ ହାତ୍କେ ନ ଧରିକିରି ଠିଆ ହେଇଥିଲି ବେଲେ କେଡ଼େ ଅଲହନେ, ମାନେ ଆଉ ଅଲଗା କିଛି ବଡ଼୍ ନାଇଁ ହେଲା ଯେ ସେଟା ହିଁ ଭାବବାର୍ କଥା। ଆଉ ସବୁ ଜିନିଷ୍ରେ ପଜିଟିଭିଟିକେ ନେଇକିନି ଯିବାର୍ କଥା ଆଗକେ। ଆଉ ଜୋର୍ ଯଦି ବାଜିଥିତା କିଛି ବଡ଼୍ ଅସୁବିଧା ନାଇଁ ହେଲା, ସେଟା ଭଗବାନଙ୍କର୍ ଦୟା ଏ ବୋଲିକିରି ଭାବବାର୍ କଥା। ତ ଆଜି ତ ତାକର୍ ଛୁଟି, କିନ୍ତୁ ୱାର୍କିଂ ଡେ ଥିଲେ କାଣା ହେଇଥିତା, କାମ୍ ଟିକେ ଯେନ୍ତା ହେଲେ ବି ସବୁ ଜିନିଷ୍ ତାକୁ ଟିଫିନ୍ ଦେବାର୍କେ ପଡ଼ିଥିତା। ସେ ନାଇଁ ମିଲଥିଲେ ବି ସକାଲୁ ଯିବେ ରାତି ଆଇବେ ଯେ ହେନ୍ତି ନିଜକେ ବି ତ ଭଲ୍ ନାଇଁ ଲାଗେ ନା ଘରେ ଥିଲେ। ବେଲେ ଯେନ୍ଟା ହେଲେ ବନେଇକରି ଦେଇଥିଲେ ବି ସେନ ଖାଇଥିତେ, ହଡ଼ବଡ଼ି ତରବଡ଼ିରେ କରବାର୍ ଲାଗି ପଡ଼ିଥିତା। କିନ୍ତୁ ଇଟା ଘରେ ଅଛନ୍ ବେଲେ ଏତ୍କି ନାଇଁ, ଯେନ୍ଟା ହେଲେ ବି ସୁସ୍ତା ଧୀରେ ସୁସ୍ଥେ କଲେ ବି ହଉଛେ। ଦିନେ ଦୁଇ ଦିନ ଟିକେ ରେଷ୍ଟ ଦେଲେ ହାତ୍କେ କାଣା ହେବା, ସେଟା ଟିକେ ଜଲ୍ଦି ରିଲିଫ୍ ମିଲି ପାରବା। ହେଲେ ଯଦି କେହି ନୂଆ ଅଛନ୍ ଚ୍ୟାନେଲ୍ରେ ତ ସବସ୍କ୍ରାଇବ୍ କରୁନ୍ ଆଉ ସେୟାରଟେ ବି ଜରୁର୍ କରିଦେବେ। ଆଉ ମୁଇଁ ଯେନ୍ ଗୁଟେ କମ୍ୟୁନିଟିରେ ପୋଷ୍ଟ ସେୟାର କରିଥିଲି, ଯେନ୍ ମାନେ ଆମର୍ ଚାଲିଛେ ସମ୍ବଲପୁରୀ ଦିନ ଲାଗି କମ୍ପିଟିସନ୍ ଫେସବୁକ୍ରେ, ଯେନ୍ ସମ୍ବଲପୁରୀ କଳା ସଂସ୍କୃତି ପେଜ୍ରେ ଯେନ୍ ଚାଲିଛେ, ସେଥିରେ ମୁଇଁ ଫଟୋ ଅପଲୋଡ଼ କରିଥିଲି, କରିଛେଁ ସେଥିରେ, ଆଉ ଯେନ୍ଟାକି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ବି କରିଛେଁ, ଆଉ ଏଛେନ୍ ମୁଇଁ ଡେସ୍କ୍ରିପସନ୍ରେ ବି ଦେଇ ଦଉଛେଁ। ସେ ଲିଙ୍କ୍କେ ଭିଜିଟ୍ କରିକରି ମୋର୍ ଫଟୋକେ ଲାଇକ୍ କରୁନ୍ ଆଉ ଟିକେ ସେୟାର କରୁନ୍। ଆଉ ଆପଣମାନେ ଚାହିଁଲେ ହିଁ ଲାଇକ୍ ମୋର୍ ବଢ଼େଇ କରି ୱିନର୍ କରେଇ ପାରବେ, ଯଦି ସେଟା ଆପଣମାନଙ୍କର ହାତେ ହେ। ତ ମୁଇଁ ଦେଇ ଦଉଛେଁ, ଫଟୋ ବି ଦେଖୁଛନ୍, ଆଉ ସେ ଫଟୋ ବି ଦେଖୁନ୍, ଆଉ ଏନ୍ତା ପେଜ୍ ଗୁଟେ ଆସ୍ବା, ଆଉ କିନି ସେନ ଆପଣମାନେ ସେୟାର ଟିକେ ଜରୁର୍ କରବେ ଆଉ ଲାଇକ୍ ଟିକେ ଜରୁର୍ କରିଦେବେ। ଆପଣମାନଙ୍କର ଗୁଟେ ଗୁଟେ ଲାଇକ୍ ହିଁ ବଢ଼େଇ, ମାନେ ଜଣେକେ ୱିନର୍ କରେଇ ପାରବା। ତ ଆଶା କରୁଛେଁ ଆପଣମାନେ ହେଲ୍ପ କରବେ ଆଉ ଲାଇକ୍ ସେୟାର କରବେ। ବେଲେ ନୂଆ ଯଦି ଭିଡ଼ିଓ ଦେଖୁଛନ୍ ତ ସବସ୍କ୍ରାଇବ୍ ନାଇଁ କରନ୍ ବେଲେ ସବସ୍କ୍ରାଇବ୍ କରୁନ୍, ଆଉ ପାଖେ ଯେନ୍ ବେଲ୍ ଆଇକନ୍ ଅଛେ, ବେଲ୍ ଆଇକନ୍ କେ ଛୁଇଁ କରିକିରି ଅଲ୍ କେ ସିଲେକ୍ଟ କରୁନ୍, ଯାହାର ଦ୍ୱାରା ଆପଣମାନେ ମୋର୍ ସବୁ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇପାରବେ। ଆଉ ଏଛେନ୍ ବହୁତ ଜଣ ମତେ କମେଣ୍ଟ ବି ଦେସନ୍, ଆଉ ବହୁତ ମାନେ ଅଲଗା ଅଲଗା ଚ୍ୟାନେଲ୍ ବି ତାଙ୍କର୍ ମାନଙ୍କର ଅଛି, କିନ୍ତୁ ମୁଇଁ ସମସ୍ତଙ୍କର ଭିଡ଼ିଓ ମୁଇଁ ଦେଖି ନା ପାରବାର୍। ଆଉ ଗୁଟେ ଦିନ ସମସ୍ତଙ୍କର ଭିଡ଼ିଓ ଦେଖବାଟା ସମ୍ଭବ ନୁହେଁ ସେ, କିନ୍ତୁ ଉପରେ ଉପରେ ଯାହା ନୋଟିଫିକେସନ୍ ଥିସି କିନି ମୁଇଁ ଯେତେବେଲେ ବି ଫ୍ରି ହେସି ଗୁଟ୍ ଗୁଟ୍ କରି ଦେଖତେଲ୍ ଯାଏସି। ଆଉ ପ୍ରାୟ ଏଛେନ୍ ବର୍ଷା ଲାଗି ନେଟୱାର୍କର ପ୍ରୋବ୍ଲେମ୍ ବହୁତ ହଉଛେ, ଯେନ୍ଥି ଲାଗି କି ମୁଇଁ ଦେଖି ନାଇଁ ପାରବାର୍। ଏନ୍ତା ନାଇଁ ଭାବବେ, ସେମାନେ ଯଦି ମୋର୍ ଭିଡ଼ିଓ ଦେଖୁଛନ୍ କହୁଛେଁ, ଏନ୍ତା ନାଇଁ ଭାବବେ କି ଆମର୍ ଭିଡ଼ିଓ ନାଇଁ ଦେଖବାର୍ ବୋଲିକିରି, ହେନ୍ତା ନୁହେଁ ସେ। ଯେତେବେଲେ ବି ମୁଇଁ କିନି ଟାଇମ୍ ଟିକେ ପାଏସି, ସିଓର ଦେଖସି, ବଲେ ହିଁ ମୁଇଁ କମେଣ୍ଟ ଦେଇ ପାରସି କି ନାଇଁ ପାରେ, ନାଇଁ ହେଲେ କିନ୍ତୁ ଭିଡ଼ିଓ ଟିକେ ହେଲେ ସିଓର ଦେଖସି। ଆଉ ସମସ୍ତଙ୍କର ତ କଭର୍ କରମି ବେଲେ ଦିନରେ କଭର୍ କରି ନା ହୁଏ, ଯେନ୍ତା ହେଲେ ବି ଘରର୍ ଗୁଟେ କାମ୍ ଥିସି କିନି। ଆଉ ସମସ୍ତ ଘରେ ଦି ଜଣ ତିନି ଜଣ ଥିଲେ କାଣା ହେସି, କାମଟା ଭାଗ ହେଇଯାଏସି, ଜନା ନାଇଁ ପଡ଼େ। କିନ୍ତୁ ଏକଲା ଥିଲେ ସବୁ ଜିନିଷ୍ ନିଜେ ହିଁ କରବାର୍ ଲାଗି ପଡ଼ସି। ତ ଗୁଟେ ଗୁଟେ କି ଫିର୍ ବି ଦେଖବାର୍ କି ଗଲେ ନାଇଁ ହୁଏ, ତ ଏନ୍ତା ନାଇଁ ଭାବବେ। ଆଉ ଜୁଡ଼ି ରହୁନ୍, ଏନ୍ତା ସପୋର୍ଟ, ଏନ୍ତା ଭଲ ପାଇବା ସବୁବେଲେ ଦଉଥାଉନ୍। ବେଲେ ଏଛେନ୍ ସେ ଯାଇଛନ୍ ଖାଇବାଟା ନେଇ, ଆଉ ବାହାରୁ ଆଜି ମଗେଇ ଦେଇଛୁଁ, ବାହାରୁ ଖାନା ଆନିକରି ଆସଲେ ଖାଇଦେମୁ। ଆଉ ଯିମୁ କେନ୍କି ଗୁଟେ ବୁଲି ବୁଲି ବାହାରୁଥିଲୁ, ଆଜି ପାଗଟା ଫଟକେଇଛେ। ଆଉ ସକାଲୁ ବାହାରୁଥିଲୁ ଯିମୁ ବୋଲି ଯେ କେନ୍କି ଯିମୁ, ଏନ୍ତା ତ ପ୍ରାୟ ସବୁ ଜାଗା ଦେଖି ସାରିଛୁଁ। ବେଲେ ହେନ୍ତା କିଛି ତାମାନେ ନାଇଁ ଦେଖଲା ଜାଗା, ଖାଲି ଗୋଲକୁଣ୍ଡା ଫୋର୍ଟ ଗୁଟେ ଅଛେ ଯେନ୍ଟା କି ନୁହେଁ ଦେଖୁ। ଆଉ ସେନ୍କେ ଯିବାର୍ ଲାଗି ହେଲେ ମାନେ ଅଥା ବିଥା ଲାଗ୍ସି, ହେନ୍ତା କିଛି ଇଟା ନାଇନ ବୋଲି ଦୁଇ ତିନି ଜଣ କହିଲେ ବେଲେ ନାଇଁ ଯାଇନ। ଆଉ ଖରାରେ ହେ ଜାଗା ଗଲେ ବି ନାଇଁ ପୁଷେ। ଏଛେନ୍ ବର୍ଷା କେନା ନାଇଁ ହେବାର୍ ହେଲେ ବହୁତେ ଖରା ହଉଛେ। ବେଲେ ଫେର୍ ପଛେ କେବେ ଯିମୁ। ଆଉ ଗୁଟେ ଯେନ୍ଟା ମାନେ ସବୁଠାରୁ ଇମ୍ପୋର୍ଟାଣ୍ଟ ଜିନିଷ୍ ରହିଯାଇଛେ ହାଇଦ୍ରାବାଦର ରାମୋଜୀ ଫିଲ୍ମ ସିଟି, ସେଟା ଗୁଟେ ଦେଖବାର୍ ବହୁତ ଇଚ୍ଛା ଅଛି। ଆପଣମାନଙ୍କର ସାଙ୍ଗେ ସେୟାର ବି କରମି ଯେବେ ମୁଇଁ ଯିମି। କିନ୍ତୁ ଏଛେନ୍ ତ ମାନେ ଇନୁ ଟିକେ ଦୁରିଆ ପଡୁଛେ କିନି, ସଡ଼ନ୍ ଯିବାଟା ଟିକେ ମୁସ୍କିଲ୍ ଏ। ଆଗରୁ ଅନଲାଇନ୍ ଟିକେଟ୍ କାଟବାର୍ ଲାଗି ପଡ଼ବା, ସେ ହିସାବେ ସେନା ସକାଲୁ ପହଞ୍ଚିବାର୍ ଲାଗି ପଡ଼ବା। ଆଜି ଦେଖୁଥିଲୁ ଯେ 9 ବଜେ ସେନୁ ତାମାନେ ଏଣ୍ଟ୍ରି କରବେ ବେଲେ 9 ବଜେରୁ ଯିବେ, 5:30ରୁ ବାହାରି ପାରବେ। ତ ଏନ୍ତା ଏ, ଆଉ ଖାନା ଧରିକରି ପଲେଇ ଆସଲେ। କନ୍ ବେଲେ ଆମେ ଖାନା ପିନା କରସୁଁ, ଆଉ ଫେର୍ ଯେନ୍କି ଯିମୁ, ମୁଇଁ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଏଟା ଆମେ ବାହାରି ପଡ଼ଲୁ, ଖାନା ପିନା ସାରିଲୁ। ଆଉ ହେ ଝରକା ଦିଆ ହେଇଛି ବେଲକୁ। ଆଉ କେନ୍କେ ଯିମୁ ଯେ ସେଟା ତ ମୁଇଁ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଫୋନ୍ ଧରଲ? ହଁ। ପର୍ଦା ଦେଇଦିଅ। ଚାବି କେନ୍ ଧରୁଛ? ଚାବି ନା ଲାଗେ। ଇଟା ନାଇଁ ଚେପି ହେଇଥିଲେ ତ। କବାଟର ଧାର ଦେଖୁନ୍ କେନ୍ତା ହେଇଛେ। କେନ୍ତା ବୋଇଲା କି ଏନ୍ତା ଏନ୍ତା ହାତ ଦେଇଥିଲ ନା? ଠିଆ ହେଇଥିଲି। ମୁଇଁ ଏନ ଠିଆ ହେଇଥିଲି, ତମେ ଏନ୍ତା ହାତ ଦେଇଥିଲ। ଏନ୍ତା ଠିଆ ହେଇଥିଲି, ସେ ଏନ୍ତା ଚପଲ ପିନ୍ଧୁଥିଲି। କବାଟ ପୁରା ହେଲା, ପିଠି ହେଲା ସଡ଼ନ୍ ତ। ହାତ ଯେନ୍ତା ଲାଗୁଛେ ଯେ ନାଇଁ କହୁନ୍ ନା। ବେଲେ ଇଟା ବାହାରି ପଡ଼ଲୁ। ହଁ, ଚାଲୁନ୍ ଭ୍ଲଗ୍କେ ଆଗକେ କଣ୍ଟିନ୍ୟୁ କର୍ମା। ମୁଇଁ ପଲେଇ ଆସଲି, ଠିଆ ହେଇଛେ। ଆଉ ସେ ଗାଡ଼ି ବାହାର କରିଛନ୍। ଆଉ ମୁଇଁ ଗୁଟେ ଜିନିଷଟା ଦେଖଉଛେଁ, ଦେଖୁନ୍, ଇ ଯେନ୍ ବିଲ୍ଡିଂ ଦେଖି ପାରୁଛନ୍। ଆମେ ଆଇଲୁ ବେଲେ ଅଧା ଅଧା କାମ୍ ହେଇଥିଲା ଖାଲି, ଆଉ ବାକି କିଛି ନାଇଁ ହେଇଥାଇ। 9 ମାସେ ଭିତରେ ପୁରା ରେଡ଼ି ହେଇଗଲା ବିଲ୍ଡିଂ। ଆଉ ଆଜି ଏଇଟା ପ୍ରତିଷ୍ଠା କରୁଛନ୍ ଯେ ସବୁଆଡ଼େ ଏଇଟା ଫୁଲମାଲା ଲଗେଇଛନ୍। ଦେଖୁନ୍। ବସ୍ମି। ମାନେ କାମ୍ ଚାଲି ବସଲେ ଏଛେନ୍ ତ ବର୍ଷା ଲାଗି 8-10 ଦିନ ପୁରା ବନ୍ଦ ଥିଲା ସବୁ। ଆଉ କାମ୍ ଚାଲି ବସଲେ ଡେରି ନୁହେଁ, ଘର୍ ବନା ବି ସାଙ୍ଗେ ସାଙ୍ଗେ ରେଡ଼ି ହେଇଯାଉଛେ। ବେଲେ କଣ୍ଟିନ୍ୟୁ କରୁନ୍ ଭ୍ଲଗ୍କେ ଫେର୍। Number 5. ଚଲ, ଆଗକେ ଟିକେ ଭିଡ଼ିଓ କରୁଛି। ବିଭିନ୍ନ ଲୋକ୍ କାଣା କରୁଛନ୍, ବିଭିନ୍ନ ହିସାବେ ତାକର୍ ଗୁଜାରା କରୁଛନ୍। ଆଉ ଯେନ୍ ଭିଡ଼ିଓ ମୁଇଁ ଏଛେନ୍ ଆପଣମାନଙ୍କୁ ଦେଖାଲି, ସେ ଏଟା ଫୁଲମାନଙ୍କୁ ନେଇକରି ବୁକେ ବନଉଛନ୍ ଆଉ ତାକର୍ ହଜବେଣ୍ଡ ଯେନ୍ ଅଛନ୍, ସେ ଜାଗାରେ ଗାଡ଼ି ବହୁତ ଜାମ୍ ରହିସି, ତ ସେ ଜାଗାରେ ସେ ବୁକେ ମାନଙ୍କୁ ବିକ୍ରି କରୁଛନ୍। ତ ବଡ଼ା ମୁସ୍କିଲ୍ ହେ। ଆଉ ଏଟା ଦେଖୁନ୍, ଖରା ପୁରା ବଡ଼େ ଟିକେ। ପାର୍କିଂ ତଲେ ଅଛୁ। ଇନ ତ ଏତ୍କି ଏରିଆ ଥିସି ଯେ ପୁରା ଗୁନ୍ଦଲେ ଯିବାର୍ କେ ହେସି। ଗଲା ଥର ମୁଇଁ କିନି ଆମେ ନାଇଁ ପାଉତେ, ଗାଡ଼ିଟା କେନେ ରଖା ହେଇଥିଲା ଯେ ମୁଇଁ ଯେନ୍ ଭିଡ଼ିଓ ବନେଇଥିଲି ସେ ଭିଡ଼ିଓରେ ଖୁଜିକି ଆମେ ଫେର୍ ଗାଡ଼ି ପାଖ୍କେ ଗଲୁ। ହେଥିର୍ ଲାଗି ଯେନ୍ ଜାଗାରେ ତାମାନେ ଅଟକିଲେ ମୁଇଁ ଫଟୋଟେ ଉଠେଇ ଦେଇଥିସି କେନ୍ସି ଜାଗାରେ ବି। ତ ଏଇଟା ଦେଖୁନ୍ କେନ ଗାଡ଼ି ଅଛେ ଆମର, J ରୋ 1ରେ ଅଛେ। ତ ଇଜିଲି ଆମେ ଏଇ ଜାଗାକେ ପହଞ୍ଚି ପାରମୁ। ତାର ଫଟୋ ବି ଅଛେ, ଆଉ ଭିଡ଼ିଓ ବି ମୁଇଁ କରି କରି ଆପଣମାନଙ୍କର ସାଙ୍ଗେ ବି ଯେନ୍ ସେୟାର କରିଛେ, ହେଥିରୁ ବି ଜଣା ପଡ଼ିଯିବା। ଆଉ ଆଜିକା ତ ଫଟୋ ଉଠେଇଛେ ଫଟୋ, ସେ ବି ଫଟୋ ଉଠଉଛନ୍, ଜାନିଛନ୍ କି ସେଥର ବେଲେ, ବହୁତ ଲୋକ୍ ଆସୁଛନ୍। ଯେନ୍ ଆଡ଼ୁ ଗଲା ଥର ଯେନ୍ ଆଡ଼ୁ ଏଣ୍ଟ୍ରି କରିଥିଲେ, ଯେନ୍ ଗେଟ୍ ଆଡ଼ୁ, ଏଥର ଅଲଗା ଗେଟ୍ ଆଡ଼ୁ ଏଣ୍ଟ୍ରି କଲୁ। ଆଉ ବହୁତ ତାମାନେ ଲୁକ, ବହୁତ ଭିଡ଼ ହେଇ ବସଲେନ। ଆଉ ଚାଲୁନ୍ ଫିର୍ ଭିତରେ ଯେନ୍ଟା ହେବା ଟିକେ ଟିକେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦେମି। ଦେଖୁନ୍ କେତେ ଲୋକ୍ ଅଛନ୍, ଯେନ୍ ଆଡ଼େ ଦେଖିବେ ପୁରା ଭରିଛନ୍। ଆଉ ତାର ଲିଙ୍କଟା ମୁଇଁ ସେୟାର କରିଦେଇଛେ, ଏଇନେ ତ ସବୁ ଜିନିଷ୍ ମୁଇଁ ଦେଖେଇଥିଲି, ଆଗରୁ ଯେନ୍ ଭିଡ଼ିଓ ଛାଡ଼ିଥିଲି ସେଟା ମୁଇଁ ସେୟାର କରିଦେଉଛେ, I ବଟନ୍ରେ ବି ଦେଇଦେଉଛେ ଆଉ ଏଣ୍ଡ ସ୍କ୍ରିନ୍ରେ ବି ଦେଇଦେମି। ଯେନ୍ମାନେ ନୁହେଁ ଦେଖନ୍ କିନି ଜରୁର ଦେଖି ପକାବେ। ଆଉ ଇନ କେନ୍ତା ମାନେ ସଜା ହେଇଥିସି, ପ୍ରତ୍ୟେକ ଜିନିଷର ଆଇଡ଼ିଆ ଯେନ୍ ପାଇପାରବେ, ସେଥିରେ ମୁଇଁ ପୁରା ଡିଟେଲ୍ସ ବତେଇଛେ, ତ ଭିଡ଼ିଓକେ ଜରୁର ଦେଖିବେ। ତ ଆମେ ବୁଲାବୁଲି କରସୁଁ, ଫେର୍ କଣ୍ଟିନ୍ୟୁ କର୍ମା ବ୍ଲଗ୍। ଦେଖୁନ୍, ଆଉ ଏଇଟା ବୁଲାବୁଲି କରୁଛୁଁ, ବହୁତ ଏରିଆ ଅଛି, ମୁଇଁ ତ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି, କିନ୍ତୁ ଇମ୍ପୋର୍ଟାଣ୍ଟ ଜିନିଷଟେ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଏଇଟା ଦେଖୁନ୍, ଖଟ୍ ଦେଖିପାରୁଥିବେ, ସିଙ୍ଗଲ୍ ବେଡ୍ ବାଗିର୍ ଦିଶୁଥିବା, ଏଟା ବି ଅଛି। ଆଉ ଏ ସାଇଡ଼୍ରେ ଯେନ୍ଟା ବି ଅଛି, ସବୁ ସିଙ୍ଗଲ୍ ବେଡ୍ ବାଗିର୍ ଦିଶୁଥିବା, କିନ୍ତୁ ଏଟା ଡବଲ୍ ବେଡ୍ ଏ। ଆଉ ମସ୍ତ ପୁରା ଫୋଲ୍ଡ କରି ଅଛି, କେନ୍ତା ହଉଛି ମୁଇଁ ଆପଣମାନଙ୍କୁ ଦେଖାଉଛି, ଦେଖୁନ୍। କର। ଗଦିକେ ଲେଉଟ, ଗଦି ଲେଉଟ। ତାପରେ ହେଟା ଏ ଯେନ୍ ଡ୍ରୟର। ଏ ଦେଖୁନ୍, ଡ୍ରୟର ଇନୁ କିଛି ସାମାନ ବି ରଖିପାରିବେ। ତାପରେ ଭିତରକେ ଦେଇଦିଅ, ଫେର୍ ଫୋଲ୍ଡ କରିଦିଅ। ଏଟା ପୁରା ବଢ଼ିଆ ଅଛେ, ଆଉ ପୁରା ମଜବୁତ ବି ଅଛେ, ଆଉ ରେଟ୍ ବି ତାର ବହୁତ ହି ବଢ଼ିଆ ଅଛେ। ମତେ ତ ଭଲ୍ ଲାଗଲା। 22,000 ଅଛେ ରେଟ୍, ଆଉ 22,000ରେ ଭଲ୍ ବି ଭଲ୍ ଲାଗୁଛେ ତାମାନେ। କାଣା ଗୋ? ଗୁଟେ ପେୟାର, ଗୁଟେ ପେୟାର। ଧୋତି ବାଗିର୍ ଦିଶୁଛେ ନା? ଏଟା ଦେଖଉଛନ୍ ମତେ କେତେଟା ଜିନିଷ୍ ରେଟ୍ ଅଛେ, ବାକି ପ୍ରାୟ ବହୁତ ଜିନିଷ୍ ମାନେ ଭଲ୍ ଭଲ୍ ଜିନିଷ୍ ବି ଅଛେ, ଆଉ ପୁରା ଘରର୍ ପୁରା ମସ୍ତ ଆଇଡ଼ିଆ ମିଲିଯିବା ସବୁ ଜିନିଷ୍ରେ। ହେଥିଲାଗି ଆମେ ଏଇଟା ବୁଲି ବୁଲି ଦେଖୁଛୁଁ। କାଣା ଗୋ ଏଇଟା? ଏଇଟା ସିଙ୍ଗଲ୍ ବେଡ୍ ବାଗିର୍ ହେଇଥିବା ନା? ହଁ, ଏଇଟା ବି ବେଡ୍ ଏ। ଏଇଟା ବି ଗୋଟେ ପ୍ରକାରର ବେଡ୍ ଏ। ଖୁଲ, ଖୁଲ, ପୁରା ଖୁଲ। କେତେ ରେଟ୍ ଅଛି ଦେଖ ତ। 31,000। 31। ହେଟା ତ ମାନେ, ହେଟା ତ ବଢ଼ିଆ। ଆର ଖଟ୍ ଭଲ୍ ଅଛେ ନା? ତ ଆମେ ଆଉ ଟିକେ ବୁଲାବୁଲି କରସୁଁ ଆଉ ଫେର୍ କଣ୍ଟିନ୍ୟୁ କର୍ମା ବ୍ଲଗ୍। ଆଉ ଗୋଟେ ଦେଖିବା। ପାଣି କେନ୍ତା ବାହାରବା? ଏଟା ବୁଲାବୁଲି ସରିଗଲା। ଆଉ କିନି ବହୁତ ବେଲେ ଆମେ ବାହାରମୁ ବାହାରମୁ ବୋଲଛୁଁ, କିନ୍ତୁ ଏତ୍କି ଏରିଆ ଯେ ନାଇଁ ସରବା। ଉପରେ ତ ଯେତ୍କି ଅଛି, ଏଟା ଗ୍ରାଉଣ୍ଡ ଫ୍ଲୋର୍କେ ଆଇଲା ପରେ ଏଟା ଯେନ୍ ଜାଗାରେ ମୁଇଁ ଠିଆ ହେଇଛେ, ଏଟା ଏତ୍କି ଦେଖଉଛେ, କିନ୍ତୁ ଆହୁରି କିନି ଯେନ୍ ସାମାନ ପାଇବେ, A two Z, ପୁରା ସେ ଯେନ୍ ଆର୍ଟିଫିସିଆଲ ପ୍ଲାଣ୍ଟନୁ ନେଇକରି ତାମାନେ କିଚେନ୍ ସାମାନ ହେଲା, ପ୍ରତ୍ୟେକ ଜିନିଷ୍ କିନି ସବୁ ଜିନିଷ୍ ଏ ଜାଗାରେ କିନି ଆଭେଲେବୁଲ୍ ରହିପାରୁଛେ। ତ ପୁରା ଅଥା ଲାଗିଗଲାନ, ମୋର୍ ମୁଡ଼୍ଟା ବି ବଥାଲାନ, ଆଉ ଲୋକ୍ ଭିଡ଼ ବି ବହୁତ ଅଛନ୍। ବେଲେ ଆମେ ଗୁଟେ ସେ ଚାମଚଟେ ଭଲ୍ ଲାଗଲା ନଉଛୁ ବେଲେ ସେ ସେଥିର୍ ବିଲିଂ କରଉଛନ୍, ଆଉ ସେ ସାରିଲେ ପଲାମୁ। ଏଇଟା ଦେଖୁଛନ୍ ବିଲିଂ କାଉଣ୍ଟର। ଆଉ ବହୁତ ବେଲୁ ଆମେ ପଲାମୁ ପଲାମୁ ବୋଲଛୁ, କିନ୍ତୁ ସେତ୍କି ଦୂର ତାମାନେ ଏଟା କିଛି ନା ହେଲେ 1.5 କିଲୋମିଟର ଉପରେ ଚାଲି ଚାଲି ଆଇଥିମୁ ଭିତରେ ଭିତରେ। ଆଉ ଏତ୍କି ବଡ଼ ଏରିଆ, ଆଉ A two Z ସବୁ ସାମାନ, ଏତ୍କି ସାମାନଟେ ଅଛେ କାଇନ, ଆଉ ନାଇଁ କହୁନ ପୁରା ତାମାନେ ଅଥା ବି ଥାଏ। ଆଉ ଯଦି ତାମାନେ ବହୁତ ସାମାନ ଦରକାର ଯଦି ଥିବା, ଏନ୍କେ ଆଇଲେ ପୁଷାବା, ନାଇଁ ହେଲେ ସୋ ଯେନ୍ତା ଯଦି ଆସଲେ କିନି ପୁରା ତାମାନେ ସବୁ କଭର କରି ନାଇଁ ହୁଏ, ପୁରା ଏତ୍କି ଅଥା ଲାଗୁଛେ ଯେ। ଏଟା ପହଞ୍ଚି ଆସଲୁ ଆଉ ପୁରା ଅଥା ଲାଗଲାନ। ଏଟା ଚାଉମିନ ଧରିକରି ଆଇଛୁଁ, ଖାଇମୁ। ତାର ଆଗରୁ ସେ ଯାଇଛନ୍ ପାଏନି, ଆଉ ମୁଇଁ ଧରିକରି ଆଇଛେଁ ବରଫ। ବେଲେ ହାତେ ଟିକେ ଲଗାମି, ନାଇହେଲେ ଦରଦଟା ତ ନାଇଁ ଛାଡ଼େ। ବରଫ ଟିକେ ଦେଇଦେସି, ଆଉ ଫେର୍ ସେ ଆସଲେ ଦୁଇ ଜଣ ମିଶିକରି ଫେର୍ ଖାନା ଖାଏମୁ, ଯେନ୍ଟା ଆନିକରି ଆସିଛୁଁ।